ଶୁନ୍ କହୁଛେଁ ଶୁନ୍ ଗା ମାମୁଁ, ହି ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଇ କାଲମୁହାଁ ସବୁ ଜାନଛେ ଗୋ ନନା, ଆର୍ ହେନ୍ତା ହଉଛେ। ମୁଇଁ କିଛି ନାଇଁ ଜାନବାର ଗୋ ବଡ଼ମା। ଦେଖୁଛୁ ଗୋ ବଡ଼ମା କାଁ ଗୋ, ହେଟା ବଡ଼ବା ମାନେ ଅଛନ୍। ହେନ୍ତା ନି ମାମୁଁ ଗୋ, ଏ। ଆର୍ ଶୁନ୍ କହୁଛେଁ ଶୁନ୍ ଗା ମାମୁଁ, ହି ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଏତ୍କି ଲୁକ ବାକ ଭିତରେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତତେ ଧନ୍ୟବାଦ ଦଉଛେଁ ଗୋ। ମାମୁଁ ଗୋ, ଏ, ସତେ ପାଞ୍ଚ ରୁକି ଦେବ, ଏ। ଆର୍ ଶୁନ୍ କହୁଛେଁ ଶୁନ୍ ଗା ମାମୁଁ, ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଏ ଶୁନ୍ କହୁଛେଁ ଶୁନ୍ ଗା ମାମୁଁ, ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଏ ତତେ କେତେ ବୁଝାମି, ଏ ତତେ କେତେ କହେମି, ଏ ତତେ କେତେ ବୁଝାମି, ଏ ତତେ କେତେ କହେମି, ତୋର କଥା ଶୁନି ଲାଗୁଛେ ଡର। ଶୁନ୍ ନେ ଅମିତା, ଠେ ଠେକେଇ ଆନୁଛେ କାଣା କି ହାଫସି ହେଇ ମରସୁ ଯେ। ଆହା, ବିଚରା, ତତେ ଆସରା କରୁଛେ। ହେନ୍ତା ନେ ମାମୁଁ ଗୋ, ଏ, ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ନାଇଁ ଛାଡ଼ ଘର। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ହେ ଗୋ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ମାମୁଁ ଗୋ, ଏ, ନାଁଟା ନୀଲ ମୋହର ଗୋ ମାମୁଁ, ଆମ କହନାର ଘର। ଥାନା ମନମୁଣ୍ଡା ଅଟେ ମୋହର ଗୋ, ଜିଲ୍ଲା ବୌଦ୍ଧ ସହର। ଗୁରୁ ମୋର ଉଗ୍ରସେନ ଗୋ ମାମୁଁ, ମ୍ୟାନେଜର କୁନା ମୋହର। ଦକ୍ଷିଣକାଳୀ ନାମେ ମୁଇଁ ଗାଉଛେଁ, ନାଚୁଛେଁ, ପୁନା ପାନିରେ ସେଣ୍ଟର। ବୁଲି ଗଲେ ମୋର୍ ଘର, ଗାଏବରସ ଡୁମେର, ବୁଲି ଗଲେ ମୋର୍ ଘର, କୁଆମିରସ ଡୁମେର, ଆର୍ କେତେ ସହର ବର। ଇ ଛାତି ଧକ୍ ଧକ୍ କରୁଛେ ଗୋ, ଏ ମାମୁଁ ଗୋ ମୋର। ଏ ଛାତି ଧକ୍ ଧକ୍, ଏ ଛାତି ଧକ୍ ଧକ୍ କରୁଛେ ଗୋ, ଏ ରସିଆ ବର। ମାମୁଁ, ମୋର୍ ନାଁ ଗାଁ ହେଲା କି ନାଇଁ? ହେଲା ବୋଲଛ। ହେଲା ବେଲେ ପାଞ୍ଚ ରୁକି ଦେବ। ତଥାପି ବି ନାଇଁ ହେଲା। ନାଇଁ ବୋଲି। ତୁଇ ଅଣଗଥ ତ ପଛେ ଆର୍ ଖୁତେ ହେସୁ ଗଛେ ଗାଁ ବସି। ମୁଇଁ ଯାହେଁ କରିଦେସି, ତାହେଁ ଖୁଜାସି। ମା ପରେ ପାନ୍ଥ ତ। ଯେ ମାମୁଁ, ହଁ। ମୋର୍ ଇନ ନାଁ ଗାଁ କହେଲେ ପାଞ୍ଚ ରୁକି ଦେବ। ଇନଟା ଦରକାର। ସତେ ରୁକି ଦେବ? ହଁ, ହଁ। ହେନ୍ତା ହେଲେ ଗୁଟ ଗୁଟ କରି ଖିନ୍ ଖିନ୍ କରି ତତେ କହି ଦଉଛେଁ, ଗୁଟେ ଯୁଡେ କିଏ କାହାକେ ପଚରଉଛେ, ମୋର୍ ଚାର୍ ଚାର୍ଟା ନାଁ କହି ଦଉଛେଁ। ରଖଲୁ। ଆର୍ କାଣା କେ ଦେଖମି, ଏତେ ଲୁକ ବାକ ସମସ୍ତେ ଚିହ୍ନିଛନ୍ ଗୋ ନନା ଝୁମରୁଛୁ। ଆର୍ ଇ କାଲ ମୁହାଁ ପରେ ନାଇଁ ଚିହ୍ନୁଛେ, ଦେଖୁଛୁ। କାଣା କେ ଚିହ୍ନବୁ ରେ ମା, ଘଟ ଏଡ଼େ କିଟା ଠୁଲୁ। ହେନ୍ତା ବୋଲଛୁ, ହେନ୍ତା ନେ ମାମୁଁ ଗୋ, ଏ, ଆଗ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ଏ ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ବିଶ୍ୱାସ କର, ପଚରେ ଦେଖ ଆମର ପରାପାଟ ନା ଗୋ। ମାମୁଁ ଗୋ, ଏ, ଆଗ କିଏ ନାଇଁ ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁଁ ଦୁଇଟାର୍ ମା। ଆର୍ ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ତାର୍ ବୁଆ ପଲେଇ ଆଲା ରେ। ଇଟା ଛୁଆର ବୁଆ ବୋଲଛୁ ତ? ହଁ, ହଁ। ତିନିଟା। ଗୁଟେଟା। ଗୁଟେଟା। ଆଗ ଉଲଗିଟେ ହଉଛେ। ତୁଇ କାଁ ଜାନୁଛୁ ରେ, କାର ମୁଆଁ ବିହା ହେଲନ? ନାଇଁ ହେଇ, ତୋର ବାପା ହଉଛେ। କିଏ ହେଲେ ବିହା ହେଲାନ ବୋଲବା କାଁ ଦେଖ ତ। ଆର୍ ଦୁଇ ତିନିଟା ଟୁକେଲ ଦେବେ। ମାମୁଁ ଗୋ, ଏ, ସତ ପାଞ୍ଚ ରୁକି ଦେବ ପିଲା। ଆଗ କିଏ ନେ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ। ପିଲାର ମା। ପିଲାର ମା। ଇଟା ପିଲାର ମା କି ତାର ବବା କାଲ ମୁହେଁ ହାତ ତ। କାଣା କେ ଦେଖସୁ ଗୋ ତୁଇ? ନିନିର ବା। ହଏ, ହଏ, ମାମୁଁ ଗୋ, ଯେତେ ଆଜ୍ଞା ମାନେ ବି ଆସିକିରି ପ୍ରାଇଜ ଦଉଛନ୍, ସମସ୍ତଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶଭୁଜା ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୋଡ଼େଇ ରଖିଦେବା ନା ଦେଖ ମା। ହରି ବୋଲ। ଯାଇ ଗଲେ ବି ସର୍ବ ଶୁଭରେ ଯାଅ ବୋଲା ଦେଖ ମା। ହରି ବୋଲ। ଆଉରି ବାରେ, ଆଗ କିଏ ନେ ଜାନେ ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କିଏ ନେ ଜାନେ ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଏ ଶୁନ ବାବା, ଏ ଶୁନ ଗୋ ସୁନା, କହୁଛେଁ ମୋର ନା। ଏ ଶୁନ ବାବା, ଏ ଶୁନ ଗୋ ସୁନା, କହୁଛେଁ ମୋର ନା। କେଡ଼େ ଖାଚିଲାସି। ହେନ୍ତା ନେ ମାମୁଁ ଗୋ, ଏ। ଆଗ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଥିରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଇତାକୁ ଦେଖ, ମୋବାଇଲ ବାଲାକୁ ଦେଖ, କାହାକେ ନାଇଁ ଦେଖ ବିଚରାକୁ। ତାକର ଡୁଙ୍ଗା ଡୁଙ୍ଗି ହଉଛନ୍। ଏ ବାପ ନା କା ଡୁଙ୍ଗି ଥା। ହେନ୍ତା ନାଇଁ ମାମୁଁ ଗୋ, ଏ। ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଗୋ ପିଲା, ଏ? ତାରପରେ ବା ଦ୍ୱିପହର। ତୋର ବୁଆର ଥୁତନା ପହର ଦେଖୁଛ ଗୋ। ଦ୍ୱାପର ଯୁଗ ବୋଲବୁ। ଆଜ୍ଞା, ଠିକ କହେଲୁ। କାଲ ମୁହାଁ ନାତି ନାତନ ଦେଖବା କାଲକେ, ହେଟା ବି ସୁର ନାଇଁ ପାଉଛେ। ମୁଇଁ ତ କାଲି ଜନମ ହେଲା ର ଦିଶୁଛୁ। ମାମୁଁ ଗୋ, ଏ, ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଶୁନବା ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନା। ଆଗ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଏ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦୟ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବ ବେଲେ ଶୁନ ଗୋ ସୁନା।